ଦୋସ୍ତ, ନମସ୍କାର। ତ ଆଜି ଆମେ ଗୁପଚୁପ୍ ବିକି ଯିମା। ତ ଗୁପଚୁପ୍ କେନା କେନା ବନାସୁଁ, ତ ମୁଇଁ ତମକେ କହେମି। ଆରୁ ତମେ କାଣା ଆମେ ମତେ ଧନୀ ପିଲା ଭାବୁଛନ୍? ଧନୀ ନାଇଁ, ସେ ପୁରା ଗରିବ୍ ପିଲା ହୋ, ପୁରା ଗରିବ୍ ପିଲା। ତ ଆମେ ବହୁତ କଷ୍ଟରେ ଆମେ ଜୀବନ ଯାପନ କରୁଛୁଁ। ତ ତମେ ଆମେ ଦେଖବ ବୋଲେ ତମେ ପୁରା କାନ୍ଦି ପକାବ, ଆମେ ଯେନ୍ତା ଚଲୁଛୁଁ ଯେ। ତ ଆମେ ଗୁପଚୁପ୍ କରି କରି ମୋର୍ ଜୀବନ ଯାପନ, ଦୁଇ ପଇସା ରୋଜଗାର କରି କରି ମୁଇଁ ଇଟା ଚଲୁଛେଁ। ତ ଦେଖାମି ଗୁପଚୁପ୍ କେନ୍ତା ନେସି, କେନ୍ତା କାଣା କରସି ଯେ, ଆର୍ କେନ୍ତା କରି ଇଟା କାଣା ପିଆଜ ମାନେ କାଟସି, ଆଲୁ ମାନେ କାଟସି, ଇଟା ସବୁ ଟିକେ ଦେଖବ। ତ ଏଇଟା ଗୁପଚୁପ୍ ଦେଖେଇ ଦଉଛେଁ ତମକେ। ଏଇଟା ଗୁପଚୁପ୍ ଦେଖେଇ ଦଉଛେଁ, ଦେଖ। ଇଟା ଆମେ ଏଇଟା ଏନ୍ତା କରି ଇଟା ନାଉଛୁଁ। ତ ଇଆଡ଼େ ଇଟା ଇଟିଲି ବି ଇଟା ବୁତରାସୁଁ, ଇଟା ଇଟିଲି ବୁତରାସୁଁ। ତ ଇଟିଲି ଚଉଲ୍ ଇଟା ବୁତରା ହେଇଛେ। ତାପରେ ଦେଖ, ଇଟା ପିଆଜ ମାନେ ଅଛେ, ପିଆଜ ମାନେ ଅଛେ। ତାପରେ ଇନେ ଆଲୁ ଭରା ହେସି। ଆର୍ ଇଟା ଦେଖ, ଚଟନି ପତର୍ ବି ଇଆଡ଼େ ଅଛେ, ଚଟନି ପତର୍ ଇଟା। ଏଇଟା ଦେଖି ପାରୁଥିବ ଭାଇମାନେ। ତ ଇଆଡ଼େ ଏଇଟା ପାଏନ୍, ଇଟା ଦେଖ, ଦୁଇଟା ବୋତଲ, ଦୁଇଟା ବୋତଲ ପାଏନ୍ ଅଛେ ଇଟା। ଆଉ ବହୁତ କଷ୍ଟରେ ଚଲୁଛୁ, କାଁ କର୍ମୁ ଆର୍? ଆମେ ତ ଗରିବ୍ ଦୁଖୀ ଲୋକ୍ ଭାଇମାନେ, ତ କାଁ କର୍ମା ଆର୍? ତ କରବାର୍ ତ ପଡ଼ବା ନା। ତ ଚାଲ ଟିକେ ଦେଖଉଛେଁ ଆମେ କେନ୍ତା କାଣା କର୍ମୁ ଯେ। ପିଆଜ କାଟା ହଉଛେ, ଦେଖୁଥିବ ଏଇଟା। ଆମେ ବହୁତ କଷ୍ଟ ଜୀବନ ଯାପନ ଜିଉଛୁଁ, କାଁ କରବ? ଆମେ ପୁରା ଏତେ ଗରିବ୍ ଯେ ଆମର ଏତେ ଗରିବ୍ ଦୁନିଆରେ କେହି ନାଇଁ ଥିବେ, ଜାଣିଛ? ପୁରା ବହୁତ ଗରିବ୍ ଆମେ। ଦେଖ, ଏଇଟା ପିଆଜ କାଟୁଛେଁ ଏଇଟା। ଭାଇମାନେ, ଆମକେ ଟିକେ ହେଲ୍ପ କରତ ବୋଲେ ତମକେ ଭଗବାନ ମଙ୍ଗଳ କରତେ। ଆମକେ ଟିକେ ସାହାଯ୍ୟ କର, ଆମର ଭିଡ଼ିଓକେ ଟିକେ ସପୋର୍ଟ କର, ଆମର ଚ୍ୟାନେଲ୍ ଟିକେ ସପୋର୍ଟ କର। ଭଗବାନ ମତେ ଦେଇଛେ ସେତିକି, କାଁ କର୍ମା? ଉପରବାଲା ଯାହାକେ ଦେସି ସେଟା ଭଲ ଲାଗେ ଖାଲି। ଆର୍ ମୋର୍ କର୍ମ ଏଇଟା ଥିଲା। କାଁ କର୍ମା, ଚଲୁଛେ, ଯାହା ଯେନ୍ ଚଲୁଛେ। ତମେମାନେ ଭାଇମାନେ ଟିକେ ସପୋର୍ଟ କରତ ବୋଲେ ତ ବହୁତ ଭଲ ହେତା। ପିଆଜ କଟା ହଉଛେ, ଦେଖୁଛ କି ନାଇଁ? ଇ ଭିଡ଼ିଓରେ ସବୁ ନାଇଁ ଦେଖା ତମକେ, ଆର୍ ଗୁଟେ ନେକ୍ସଟ ଭିଡ଼ିଓ ଦେଖବ, କେନ୍ତା ଗୁପଚୁପ୍ ବିକସି, କେନେ କାଣା, କେନ୍ତା କରି ଛୁଆ ମାନେ ଘିନି ଆସନ୍, ଆରୁ ମୁଇଁ କେନ୍ତା କାଁଥି ଯାଏସିଁ, ସବୁ ତମକେ ଦେଖାମି ଇ ଭିଡ଼ିଓରେ। ଲେକିନ୍ କେନ୍ତା, ମୁଇଁ ଖାଲି ଟିକେ ଟ୍ରେଲର ଟିକେ ଦେଖେଇ ଭାଇମାନେ। ମୋର୍ ଜିନ୍ଦଗି ବୋଲେ ନି ହେ, ପୁରା ଗୁଟେ ମାଛି ଠୁ ବି ହୀନ, ଜାନଛ ନି ଭାଇ? କାଁ କର୍ମା ଆଉ, ଭଗବାନ ତ ମତେ ଦେଇଛେ ସେ। କାଲ୍ କେତେ ଉପରବାଲା ଶୁନବେ କିଏ ଜାନସି। ଆମର୍ ସବକର୍ ଜୀବନରେ ତ କଷ୍ଟ ତ ଆଉସି। ତ ଏଖନ ଆଲୁ ଟିକେ ଭାଜି ନେମା। ଆରେ ବାବା। ତାପରେ ଆର୍ ମୋର୍ ଘର ଦୁଆର ମାନେ ଦେଖା ଦେମି ତମେ ପୁରା ଭାବି ନି ପାର ସତେ ଏନ୍ତା ଘର ଦୁଆରେ ରହୁଛେ କି କାଣା ବୋଲେ। ଏତେ ଆମେ, ଆରେ ବାବା, ଆର୍ ଆଣି ଚଲା। କଷ୍ଟ ଦଉଛେ, ମୋର୍ ଜିନ୍ଦଗି ବି ସେନ୍ତା କଷ୍ଟରେ ଚଲୁଛେ। ତମେ କାଣା ଭାବୁଛ? ମତେ ବି ଯେତେ ବି ମତେ ଭାଇମାନେ ଦେଖି ପାରୁଥିବ ନି, ବହୁତ କଷ୍ଟରେ ମୁଇଁ ଜୀବନ ଯାପନ। ତ ଭାଇମାନେ, ମତେ ଟିକେ ସପୋର୍ଟ କରନି ଭାଇମାନେ। କାଁ କର୍ମା ଭାଇନା, ଇ ଗରିବ୍ ନା, ଗରିବ୍ ହେବା ବହୁତ, ଯାର୍ କର୍ମ ଥିସି ସେ ଏକା ଗରିବ୍ ହେସି। କାଁ କର୍ମା, ଆମର୍ କର୍ମର ଦୁର୍ଭାଗ୍ୟ କର୍ମ ତ କାଁ କର୍ମା, ଆମ କର୍ମର ତ ଭଗବାନ ଲେଖି ଦେଇଛେ ଗରିବ୍ ହେବା। ଗୁପଚୁପ୍ ବିକି ବିକି ଜୀବନ ଯାପନ ଚଲଉଛୁଁ, ଦୁଇ ପଇସା ଯାହା ରୋଜଗାର ହଉଛେ। ଟାଇମ୍ ବି ଓଭର ହେଇଗଲାନ। ତ ଏଇଟା ନେମା ଅଛି, ସେ ରବର କାଇଁ ହେଲା? ତ ଏ ଭିଡ଼ିଓରେ ତମକେ ସବୁ ନି ଦେଖାଁ, ତ ଆଗଝିଆ ଭିଡ଼ିଓରେ ଦେଖାମି। ଯଦି ଆର୍ କେନ୍ତା କରି ଗୁପଚୁପ୍ ବିକସି, କେନ୍ କେନ୍ ନେସି, କେନ୍ତା କରସି, ମୋର୍ ଠାନେ କେନ୍ତା କରି ଆସ, ସବୁ ତମକେ ଆର୍ ନେକ୍ସଟ ଭିଡ଼ିଓରେ ଦେଖାମି। ତ ଭାଇମାନେ, ଯଦି ମତେ ଟିକେ ସାହାଯ୍ୟ କର, ହେଲ୍ପ କର, ଆର୍ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ଆର୍ ମତେ ଟିକେ ସପୋର୍ଟ କର ପ୍ଲିଜ୍। ନମସ୍କାର।